ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ନେଇକରି ଆସିଛେଁ ଉଷୁନା ଚାଉରେ ଗୋଟେ ବହୁତ ବଢ଼ିଆ ପିଠାର ରେସିପିଟେ। ଇଟା ଆଘେ ବନା ଯାଉଥିଲା, ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ ନା, ଆମର୍ ନାନୀ ଦାଦି ମାନେ ସେମାନେ ବନେଇକରି ଆମକେ ଦଉଥିଲେ। କିନ୍ତୁ ଆଜି ମୁଇଁ ତାକେ ଟିକେ ଅଲଗା ଟାଇପର ବନାବି, ପୁରା ୟୁନିକ୍ ତରିକାରେ ବନାବି। ସେଇ ଟେଷ୍ଟ କିନ୍ତୁ ଟିକେ ଅଲଗା ଆସବା। ଏଥିରେ ବହୁତ ସାରା ଭେଜିଟେବଲ୍ସ ପଡ଼ବା, ତ ବହୁତ ଟେଷ୍ଟି ବି ଲାଗ୍ସି। ଭିଡିଓକେ ଫୁଲ୍ ୱାଚ୍ କରବେ, ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ। ଆଉ ଆଜି ମୁଇଁ ବହୁତ ଖୁସି ଅଛେଁ, କାଏଁଯେ କି ଆପଣଙ୍କର ଭଲ୍ ପାଇବାର ଆଉ ସପୋର୍ଟ ଲାଗି ଆଜି ମୋର୍ ଚ୍ୟାନେଲର ମନିଟାଇଜ୍ ହେଇଯାଇଛେ। ସେଥିଲାଗି ମୁଇଁ ଆଜି ବହୁତ ଖୁସି ଅଛେଁ। ଆପଣ ସମସ୍ତଙ୍କେ ବହୁତ ବହୁତ ଧନ୍ୟବାଦ। ତ ଆଜି ମୁଇଁ ଆପଣଙ୍କର ଲାଗି ଇ ରେସିପିଟା ନେଇକରି ଆସିଛେଁ। ଆଶା କରୁଛେଁ ଆଜିର ଏଇ ରେସିପି ଆପଣକେ ବହୁତ ବଢ଼ିଆ ଲାଗବା। ଭଲ୍ ଲାଗବା ଯଦି ଭିଡିଓକେ ଲାଇକ୍ ଜରୁର କରିଦେବେ ଆଉ ଆଗାଡ଼େ ବି ମତେ ଏନ୍ତା ସପୋର୍ଟ କରୁଥିବେ। ତ ଭିଡିଓ ଏବେ ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଗୋଟେ ବାଉଲଟେ ନେଇଯାଇଛେଁ ଆଉ ଇନେ ଉଷୁନା ଚାଉର ପିଠା ବନାବାର ଲାଗି ମୁଇଁ ଇନେ 1 କପ୍ ମୁଇଁ ଇନେ ଉଷୁନା ଚାଉଲ ନଉଛେଁ। ଇନେ ଆପଣ କେନ୍ସି ବି କପ୍ ହଉ, ୟା ତ ଗ୍ଲାସ୍ ହଉ, ୟା ତ ମେଜରିଂ କପ୍ ହଉ, ଯେନ୍ସିରେ ବି ଆପଣ ମାପିକରି ଇନେ ଆପଣ ଏଡ୍ କରିଦେବେ ଉଷୁନା ଚାଉଲକେ। ସେଥିରେ ଆପଣ ଚାଉଲଟା ବୁଡ଼ଲା ଯାଏ ଆପଣ ପାନିକେ ଦେଇଦେବେ ଆଉ ତାକେ ଓଭର ନାଇଟ୍, ମାନେ ରାତି ସାରା ଭିଜେଇ କରି ଆପଣ ରଖିଦେବେ, ତାକି ଆମର ଯେନ୍ ଚାଉଲ ଅଛେ ସେଟା ଭଲ୍ ଭାବେ ବତରି ଯିବା। ତ ଇଟା ମୁଇଁ ଛାଡ଼ି ଦେଇଥିଲି ରାତି ଭର। ତ ଏବେ ଆମେ ଚଟନି ବନାବାର ଶୁରୁ କର୍ମା। ତ ଆଜି ମୁଇଁ ଆପଣକେ ପୁରା ବହୁତ ବଢ଼ିଆ ଚଟନିର ରେସିପିଟେ ନେଇକରି ବି ଆସିଛେଁ। ଆଶା କରୁଛେଁ ଇ ଚଟନିର ରେସିପି ବି ଆପଣକେ ଭଲ୍ ଲାଗବା। ସେଥିଲାଗି ମୁଇଁ ଇନେ ଦୁଇଟା ବଡ଼ ସାଇଜର ଟମାଟର ଇନେ ନେଇଛେଁ ଆଉ ପୁରାପୁରି ଲାଲ ଅଛେ। ଲାଲ କଲର ଯଦି ନେବେ ହେଲେ ଆମର ଚଟନିର କଲର ବି ବହୁତ ବଢ଼ିଆ ଆସବା। ଇନେ ମୁଇଁ ଟମାଟରକେ ଭଲ୍ ଭାବେ ଧୁଇ ଦେଇଥିଲି ଆଉ ଏବେ ମୁଇଁ ତାର କଟିଂ କରିଦେବି। ତ ଛୋଟ ଛୋଟ ଆକାରରେ ଆପଣ କାଟିଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା କାଟୁଛେଁ ତାକେ ସେଇ ଭଳିଆ ଆପଣ କାଟିକରି ରେଡି କରିଦେବେ। ଇ ଟମାଟର ଚଟନିକେ ଆପଣ ପିଠା ହଉ, ଆପଣ ରୁଟି ହଉ, ୟା ତ ଭାତ ସାଙ୍ଗେ ବି ଖାଇବେ ନା, ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ କାଟିକରି ରେଡି କରିଦେଇଛେଁ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସ୍ରେ ମୁଇଁ ଛୋଟ କଢ଼େଇଟେ ବସେଇ ଦେଇଛେଁ, ସେଥିରେ 2 ଚାମଚ ମୁଇଁ ସୋରଷୋ ତେଲ ଏଡ୍ କରିଦେବି। ଇନେ ସୋରଷୋ ତେଲ ଗରମ ହେଲା ବାଦ ମୁଇଁ ସେଥିରେ ଚାରିରୁ ପାଞ୍ଚଟା କଲି ଲେସୁନ ଏଡ୍ କରିଦେବି। ମଝିରୁ କାଟି ଦେଇଥିଲି 1 ଇଞ୍ଚର ମୁଇଁ ଇନେ ଅଦା ଏଡ୍ କରିଦଉଛେଁ। ଆଉ ଇନେ ଗୋଟେ କଞ୍ଚା ଲଙ୍କା ଏଡ୍ କରିଦଉଛେଁ। କଞ୍ଚା ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ, ଯଦି ରାଗ ପସନ୍ଦ ଅଛେ ତ ଆପଣ ଅଧିକା ବି ନେଇପାରବେ। ସବୁଟା ଟିକେ ଭାଜି ହେଲା ବାଦ ମୁଇଁ ଇନେ ଟମାଟରକେ ଏଡ୍ କରିଦେଇଛେଁ। ତାର ସାଙ୍ଗେ ସ୍ୱାଦ ଅନୁସାରେ ନୁନ୍ ଏଡ୍ କରିଦେବି। ନୁନ୍କେ ଯଦି ଆପଣ ଇ ଜାଗାରେ ଏଡ୍ କରିଦେବେ ତ ଟମାଟର ଆମର ବହୁତ ଜଲ୍ଦି ସଫ୍ଟ ହେଇଯିବା। ଏବେ ଇନେ କଭର କରି କରି ମୁଇଁ ତାକେ 2ରୁ 3 ମିନିଟ୍ ତାକେ ସିଝବାର ଲାଗି ଛାଡ଼ିଦେବି। ତ ଇନେ 3 ମିନିଟ୍ ହେଇଯାଇଛେ ଆଉ ଇନେ ଆପଣ ଦେଖିପାରୁଥିବେ, ଟମାଟର ଆମର ଭଲ୍ ଭାବେ ପୁରା ସଫ୍ଟ ହେଇଯାଇଛେ। ଏବେ ଇନେ ଆଉ 1 ମିନିଟ୍ ଭଲ୍ ଭାବେ ଭାଜି ସାରଲା ବାଦ ମୁଇଁ ଇନେ ଗ୍ୟାସ୍କେ ବି ବନ୍ଦ କରିଦେଇଛେଁ। ତାକେ ଏବେ ଆମେ ଥଣ୍ଡା ହେବାର ଲାଗି ଦେମା। ଥଣ୍ଡା ହେଲା ବାଦ ଆମେ ତାକେ ପିସି ଦେମା। ଇନେ ଥଣ୍ଡା ହେଲା ବାଦ ମୁଇଁ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଯାଇଛେଁ, ସେଥିରେ ସବୁ ଟମାଟରକେ ମୁଇଁ ଇନେ ଏଡ୍ କରିଦେବି। ଆଉ ଏବେ ମୁଇଁ ତାକେ ଚିକନ କରି କରି ପିସି କରି ଆନି ଆସବି। ତ ଇନେ ଦେଖିପାରୁଥିବେ, ପୁରା ଚିକନ କରି କରି ପିସି କରି ଆନି ଆଇଛେଁ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସ୍ରେ ମୁଇଁ ଛୋଟ କଢ଼େଇଟେ ବସେଇ ଦେଇଛେଁ, ସେଥିରେ 1 ବଡ଼ ଚାମଚ ମୁଇଁ ସୋରଷୋ ତେଲ ଏଡ୍ କରିଦେବି। ତାର ସାଙ୍ଗେ ସୋରଷୋ, ମାନେ ଗୋଟା ସୋରଷୋ ମୁଇଁ 1 ଚାମଚ ଦେଇଛେଁ। ତାର ସାଙ୍ଗେ ମୁଇଁ ଇନେ ଜିରା ଅଧା ଚାମଚ ଦେଇଛେଁ, ତିନରୁ ଚାରିଟା ମୁଇଁ ଶୁଖା ଲଙ୍କା ଦେଇଛେଁ। ତାର ସାଙ୍ଗେ ଭୁସଙ୍ଗ ପତ୍ର ଦେଇକରି ଟିକେ ଭାଜି ହେଲା ବାଦ ଆମେ ଯେନ୍ ପିସି କରି ରଖିଥିଲା ଆମର ଟମାଟରଟା, ସେଟା ମୁଇଁ ଇନେ ଏଡ୍ କରିଦେବି। ଏଡ୍ କଲା ବାଦ ତାକେ ପାଣି ଟିକେ ଦେଇକରି ମୁଇଁ ଭଲ୍ ଭାବେ ଗୋଲେଇ ଦେବି ଆଉ ତାକେ ଫୁଟବାର ଲାଗି ଆମେ ଛାଡ଼ିଦେମା 2ରୁ 3 ମିନିଟ୍ ଯାଏ। ତ ଲୋ ଫ୍ଲେମ୍ରେ ଆପଣ ଫୁଟବାର ଲାଗି ଛାଡ଼ବେ। ତ ଇନେ ଦେଖିପାରୁଥିବେ, 3 ମିନିଟ୍ ହେଇଯାଇଛେ ଆଉ ଏଇଟା ବହୁତ ବଢ଼ିଆ କରି ଫୁଟି କରି ବି ରେଡି ହେଇଯାଇଛେ। ତ ଏବେ ମୁଇଁ ଟିକେ ଭଲ୍ ଭାବେ ମିଶେଇ ଦେବି। ମିଶେଇ ସାରଲା ବାଦ ମୁଇଁ ଏବେ ଗ୍ୟାସ୍କେ ବନ୍ଦ କରିଦେବି। ଆମର୍ ଚଟନି ଇନେ ପୁରାପୁରି ରେଡି ହେଇଯାଇଛେ। ଆଉ ଇନେ ଦେଖିପାରୁଥିବେ, ଆମର୍ ଚଟନି କେତେ ଡେଲିସିୟସ୍ ଦିଶୁଛେ। ତାକେ ଆପଣ ଇଡଲି, ଦୋସା ସାଙ୍ଗେ ବି ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆପଣ ଚକଲି ପିଠା ତ ଖାଉଥିବେ, ଚକଲି ପିଠାରେ ବି ବହୁତ ବଢ଼ିଆ ଲାଗବା। ତ ଏବେ ଏଟାକେ ସାଇଡ୍ରେ କରିଦେମା ଆଉ ଯିମା ଆମର୍ ପିଠା ବନାବାର ପ୍ରୋସେସ୍ରେ। ତ ଇନେ ଦେଖିପାରୁଥିବେ, ମୁଇଁ ଓଭର ନାଇଟ୍ ବତୁରେଇ ଦେଇଥିଲି ଆଉ ଉଷୁନା ଚାଉଲ ଆମର୍ ବହୁତ ବଢ଼ିଆ ଭାବେ ବତୁରେଇ ଯାଇଛେ। ଉଷୁନା ଚାଉଲକେ ଟିକେ ବତରବା ଲାଗି ଟାଇମ୍ ଲାଗ୍ସି, ତ ଆପଣ ଓଭର ନାଇଟ୍ ହିଁ ବତରାବେ। ଆଉ ଇନେ ଉଷୁନା ଚାଉଲକେ ବତରାଲା ବେଲେ ମୁଇଁ ଦୁଇ ଥର ଧୁଇ କରି ହିଁ ବତରେଇଥିଲି, କିନ୍ତୁ ଫିର୍ ବି ଆମେ ଇଟାକେ ଆଉ ଦୁଇରୁ ତିନ୍ ଥର ଆମେ ତାକେ ଭଲ୍ ଭାବେ ଧୁଇ କରି ସଫା କରିଦେମା। ତ ଇନେ ମୁଇଁ ସଫା କରି କରି ଆନି ଆଇଛେଁ। ଦୁଇ ତିନ୍ ଥର ଧୁଇଲା ବାଦ ମୁଇଁ ଆପଣକେ ଦେଖଉଛେଁ, ଆଉ ଦେଖିପାରୁଥିବେ, ପୁରାପୁରି ସଫା ହେଇଯାଇଛେ। ଏବେ ଗୋଟେ ଆମେ ଗ୍ରାଇଣ୍ଡର ଜାରଟେ ନେଇଯିମା, ବଡ଼ ବାଲା ଗ୍ରାଇଣ୍ଡର ଜାରଟା ଆପଣ କରିନେବେ। ସେଥିରେ ଆମେ ସବୁ ଉଷୁନା ଚାଉଲକେ ଦେଇଦେମା। ସେଥିରେ 1 ଇଞ୍ଚର ଇନେ ଅଦା ନଉଛେଁ, ତାର୍ ଚୋପାକେ ଛଡ଼େଇ ଦେଇଛେଁ। ତିନଟା କଞ୍ଚା ଲଙ୍କା ଇନେ ଏଡ୍ କରିଦଉଛେଁ। କଞ୍ଚା ଲଙ୍କାର କ୍ୱାଣ୍ଟିଟି ଟିକେ ଆପଣ ବଢ଼େଇ କରି ଯଦି ନେବେ, ଆମର୍ ପିଠାଟା ବହୁତ ବଢ଼ିଆ ଲାଗ୍ବା। ତ ତାର୍ ସଙ୍ଗେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆଉ ଇନେ ମୁଇଁ ଯେନ୍ କପ୍ରେ ମୁଇଁ ମାପି କରି ନେଇଥିଲି ଉଷୁନା ଚାଉଲଟା, ସେଇ କପ୍ରେ ହିଁ ଇନେ 1 କପ୍ ମୁଇଁ ଇନେ ପାଣି ଏଡ୍ କରିଦଉଛେଁ। ଯଦି ଆପଣକେ ପିସାଲା ବେଲେ ଆଉ ପାନିର ଦରକାର ହେବା, ତ ଅଧା କପ୍ ଦେଇକରି ଆପଣ ପିସି ପାରବେ। ଇନେ ଦେଖିପାରୁଥିବେ, ଚାଉଲଟା ମୁଇଁ ପିସି କରି ଆନି ଆଇଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ ଆଉ ଭଲ୍ ଭାବେ ପିସି ବି ହେଇଛେ। ତାର୍ ସଙ୍ଗେ ଏବେ ବଡ଼ ସାଇଜର ଦୁଇଟା ଆଲୁକେ ମୁଇଁ ସିଝେଇ ଦେଇଥିଲି, ତାକେ ଛୋଟ ଛୋଟ କାଟି କରି ଇନେ ଏଡ୍ କରିଦେବି। ଆଲୁକେ ଦେବାର ଦ୍ୱାରା ଆମର୍ ଯେନ୍ ପିଠା ବନାମା, ସେଟା ବହୁତ ବଢ଼ିଆ ସଫ୍ଟ ବନବା ଆଉ ଟେଷ୍ଟି ବହୁତ ବଢ଼ିଆ ଲାଗ୍ସି। ତ ଆପଣ ଆଲୁକେ ଜରୁର ଏଡ୍ କରବେ। ଆଲୁ ଜାଗାରେ ଆପଣ ଚୁଡ଼ା ବି ଏଡ୍ କରିପାରବେ, ଚୁଡ଼ାକେ ବତୁରେଇ କରି ଆପଣ ଏଥିରେ ଏଡ୍ କରିପାରବେ। ଇନେ 2ରୁ 3 ଚାମଚ ମୁଇଁ ପାଣି ଦେଇକରି ତାକେ ବି ମୁଇଁ ପିସି କରି ଆନି। ଇନେ ବହୁତ ବଢ଼ିଆ ଭାବେ ଚିକନ କରି କରି ଦେଖିପାରୁଥିବେ, କେତେ ପାଲିସ ହେଇଛେ ଆମର୍ ବେଟରଟା। ଇ ଟାଇପର ଆପଣ ପିସି କରି ଆନବେ, ତାକି ଆମର୍ ଯେନ୍ ପିଠା ବନାମା, ସେଟା ବହୁତ ବଢ଼ିଆ କରି ବନବା। ଆଉ ଇନେ ମୁଇଁ ଗୋଟେ ବାଉଲରେ ବାହାର କରିଦଉଛେ, ଆଉ ଯାହା ବି ଆମର୍ ଜାରରେ ଲାଗିଛେ ବି ମୁଇଁ ଇନେ ବାହାର କରିଦେବି। ଆଉ ଟିକେ ପାଣି ଦେଇକରି ତାକେ ଗୋଲେଇ କରି ଆମେ ଏଥିରେ ଏଡ୍ କରିଦେମା। ତ ବେଶୀ ପାଣି ଏଥିରେ ନି ଲାଗେ, ଟିକେ ଆମର ଯେନ୍ ବେଟର ଅଛେ ସେଟା ଟିକେ ବହଲିଆ ରହିବା, ତାକି ଯେନ୍ ଆମେ ପିଠା ବନାମା ସେଟା ଭଲ୍ ଭାବେ ଫୁଲବା ବି। ତ ଏନେ ମୁଇଁ ପାଣି ଦେଇକରି ଗୋଲେଇ କରି ଏନେ ଏଡ୍ କରିଦଉଛେଁ। ଆଉ ଦେଖିପାରୁଥିବେ, କେତେ ବହଲିଆ ପାଣି ଅଛେ। ତ ଏନେ ମତେ ବେଶୀ ପାଣିର ବି ଦରକାର ନି ପଡ଼ଲା। ମୁଇଁ ଟୋଟାଲ 2.5 କପ୍ ମୁଇଁ ପାନି ଦେଇଛେଁ। ମୁଇଁ 1 କପ୍ ମୁଇଁ ଉଷୁନା ଚାଉଲ ନେଇଥିଲି, ସେଥିରେ ମୁଇଁ 2.5 କପ୍ ମୁଇଁ ପାନି ଦେଇକରି ଏନେ ପିସି କରି ଆନି ଆଇଛେଁ। ଦେଖିପାରୁଥିବେ, ଆମର ବେଟର ବହୁତ ବଢ଼ିଆ ଅଛେ। ତ ମୁଇଁ ତାକେ ଭଲ୍ ଭାବେ ଟିକେ ମିଶେଇ ଦେଇଛେଁ। ଏନେ ବାକି ଆମେ ପରିବାଟା ଏଡ୍ କର୍ମା। ତ ଏନେ ମିଡିୟମ ସାଇଜର ପିଆଜ ଅଛେ, ତାକେ ଛୋଟ ଛୋଟ ଏନେ କାଟି କରି ଏଡ୍ କରିଦେବି। ଏନେ ଫାଲେ କ୍ୟାପ୍ସିକମ୍ ଅଛେ, ସିମଲା ମିର୍ଚି, ତାକେ ବି ଛୋଟ ଛୋଟ କାଟି କରି ନେଇଛେଁ। ଏନେ ମୁଇଁ ଗାଜର ନେଇଛେଁ, ଗାଜର ବି ଖଣ୍ଡେ ଅଛେ, ମାନେ ଯଦି ଆପଣ ଗିନାରେ ମାପବେ ତ ଅଧା ଗିନା ହେବା, ତାକେ ମୁଇଁ କୁରି କରି ଏଡ୍ କରିଛେଁ। ଆଉ ଏନେ ଗୋଟେ ମିଡିୟମ ସାଇଜର ଟମାଟରକେ ମୁଇଁ ଦେଇଛେଁ। ଇନେ ହାଫ ଚାମଚ ମୁଇଁ ଜିରା ଏଡ୍ କରିଦେଇଛେଁ। ଜିରା ଦେବାର ଦ୍ୱାରା ବହୁତ ବଢ଼ିଆ ଲାଗ୍ସି। ଏନେ ମୁଇଁ ନୁନ୍‌କେ ଏଡ୍ ନି କରବାର୍, କାଏଁଯେ କି ମୁଇଁ ଯେତେବେଲେ ଚାଉଲଟା ପିସେଇଥିଲି, ସେଥିରେ ନୁନ୍ ଏଡ୍ କରିଥିଲି। ତ ମୁଇଁ ପରିବାକେ ବି ଦେଖିକରି ଏନେ ନୁନ୍‌ଟାକେ ଏଡ୍ କରି କରି ପିସିଥିଲି। ଯଦି ଆପଣ ଚାଉଲର କ୍ୱାଣ୍ଟିଟି ହିସାବରେ ଯଦି ଦେଇକରି ଆପଣ ପିସିଥିବେ, ତ ଆପଣ ପରିବାକେ ଦେଖିକରି ଇନେ ଆଉ ଅଧା ଚାମଚ ୟା ତ ସ୍ୱାଦ ଅନୁସାରେ ଆପଣ ଇନେ ନୁନ୍‌କେ ଏଡ୍ କରିପାରବେ। ତ ଇନେ ପରିବାକେ ଦେଇକରି ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଏଥିରେ ଏଡ୍ କରିଦେବି ମୁଇଁ ଫାଲେ ଲେମ୍ବୁର ରସ୍। ତ ଇନେ ଦେଖିପାରୁଥିବେ, ମୁଇଁ ତାର୍ ମଞ୍ଜିକେ ମୁଇଁ କାଢ଼ି ଦେଇଛେଁ। ମଞ୍ଜିକେ କାଢ଼ି ଦେବେ ଆଉ ଲେମ୍ବୁଟାକେ ଆପଣ ଚିପି ଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଚିପି ଦଉଛେଁ ଲେମ୍ବୁକେ। ଇନେ ଲେମ୍ବୁକେ ଦେଇ ସାରିଲା ବାଦ ଅଧା ଚାମଚ ମୁଇଁ ଇନୋ ନଉଛେଁ, ତାକି ଆମର ଯେନ୍ ପିଠା ବନବା ସେଟା ବହୁତ ବଢ଼ିଆ ଭାବେ ଫ୍ଲଫି ବନବା ଆଉ ଫୁଲବା ବି ଭଲ୍ ଭାବେ। ଇନୋ ଜାଗାରେ ଆପଣ ସୋଡ଼ା ବି ଏଡ୍ କରିପାରବେ। ତ ଇନେ ଇନୋକେ ଆପଣ ଲେମ୍ବୁ ଯେନେ ଚିପିଥିବେ, ସେଇ ଜାଗାରେ ହିଁ ଆପଣ ଇନୋକେ ଏଡ୍ କରିଦେବେ। ଦେଖିବେ, ଆମେ ଯେନ୍ତା ଇନୋକେ ମାନେ ୟୁଜ୍ କରସୁଁ, ସେତେବେଲେ ବବଲ୍ସ ଆସସି, ପୁରା ସେଇ ଭଳିଆ ଇନେ ବବଲ୍ସ ଆସବା, ସେଟା ଆକ୍ଟିଭେଟ୍ ହେଇଯିବା। ତ ଆପଣ ଲେମ୍ବୁ ଉପରେ ହିଁ ଇନୋକେ ଦେଇକରି ଭଲ୍ ଭାବେ ଟିକେ ଇନେ ଫେଟି ଦେବେ। ଇନୋକେ ଆପଣ ଦେଲା ବାଦ ବେଶୀ ଟାଇମ୍ ଆପଣ ବାହାରେ ନି ରଖିବେ, ତୁରନ୍ତ ହିଁ ଆପଣ ପିଠାକେ ବନାବାର ଶୁରୁ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଫେଟି ଦେଇଛେ। ଆଉ ହଁ, ଗୋଟେ କଥା, ଯଦି ଆପଣ ଲେମ୍ବୁକେ ଦେବାର୍ ଲାଗି ନି ଚାହୁଁଛନ୍, ତ ସେ ଜାଗାରେ ଆପଣ ଦହି ବି 2 ଚାମଚ ଏଡ୍ କରିପାରବେ। ତ ଇନେ ମୁଇଁ ଫେଟି କରି ରେଡି କରିଦେଇଛେ। ଏବେ ଆମେ ଯିମା ପିଠା ବନାବାର ପ୍ରୋସେସରେ। ଇନେ ମୁଇଁ ଗୋଟେ ତଡ଼କା ପ୍ୟାନ୍‌ଟେ ନେଇଛେ, ଟିକେ ଗାଢ଼ୁଆ ବାଲା ଅଛେ, ତାକି ଆମର ଯେନ୍ ପିଠା ବନବା ସେଟା ଟିକେ ଗୋଲ ଗୋଲ ବନବା ଆଉ ବହୁତ ବଢ଼ିଆ ଭାବେ ଫୁଲବା ବି। ତ ଇନେ ମୁଇଁ ଗାଢ଼ୁଆ ବାଲା କଢ଼େଇକେ ଦେଇକରି ଭଲ୍ ଭାବେ ଗରମ କରିଦେବି। ଗରମ ହେଲା ବାଦ ସେଥିରେ 1 ଚାମଚ ମୁଇଁ ଇନେ ସୋରଷୋ ତେଲ ଏଡ୍ କରୁଛେ। ଇ ପିଠାକେ ଆପଣ ସୋରଷୋ ତେଲରେ ବନାବେ, ବହୁତ ବଢ଼ିଆ ଲାଗ୍ବା। ତେଲକେ ମୁଇଁ ଚାରିଆଡ଼େ ଟିକେ ଭଲ୍ ଭାବେ ଘଷିଦେବି ଆଉ ସେଥିରେ ମୁଇଁ ଏଡ୍ କରିଦେବି, ସୋରଷୋ ଦେଇଦେବି। ଗୋଟା ସୋରଷୋ ଇନେ ଟିକେ ବାଗିର୍ ଏଡ୍ କରିଦେବି, ଅଧା ଚାମଚ ବି ନି ଦେବେ, ଟିକେ ବାଗିର୍ ଦେବେ। ସେଟା ଫୁଟି ସାରିଲା ବାଦ ଇନେ ଧଲା ରାଶି ମୁଇଁ ଏଡ୍ କରୁଛେ। ଆମେ ଯେନ୍ ପିଠା ବନାମା ସେଟା ବହୁତ ବଢ଼ିଆ ଲୁକ୍ ଆସବା, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ବା ଆଉ ଖାଇବାରେ ବି ବହୁତ ବଢ଼ିଆ ଲାଗ୍ବା। ଏବେ ଆମେ ବେଟରରୁ ଇନେ ତିନ୍ ଡୁଆ ଇନେ ଏଡ୍ କରିଦେମା। ଯଦି ବଡ଼ ଡୁଆ ଥିବା ତ ଆପଣ ଦୁଇ ଡୁଆ ଇନେ ଏଡ୍ କରବେ। ମୋର୍ ଡୁଆଟା ଟିକେ ଛୋଟ୍ ଥିଲା କହିକରି ମୁଇଁ ଇନେ ତିନ୍ ଡୁଆ ମୁଇଁ ଇନେ ଏଡ୍ କରୁଛେଁ। ଟିକେ ଚାରିଆଡ଼େ ରାଉଣ୍ଡ ସେପ୍ ଦେଇଦେମା ଆଉ ତାକେ କଭର କରି କରି ଆମେ 2ରୁ 3 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ଆଉ କଭର ଆପଣ ଏନ୍ତା ନେବେ ଯେନ୍ତା କି ଆପଣ ମାନେ ମଝିରେ ଗ୍ୟାପ୍ ନି ରହେବାର୍ କଥା, ତାର୍ ଗ୍ୟାସଟା ବାହାରକେ ନି ଆସବାର୍ କଥା। ଇନେ 3 ମିନିଟ୍ ହେଇଯାଇଛେ, କଭର ଖୋଲି କରି ମୁଇଁ ଆପଣକେ ଦେଖଉଛେଁ। ଦେଖିପାରୁଥିବେ, ଆମର୍ ପିଠା କେତେ ସୁନ୍ଦର ଫୁଲିଛେ। ତାର୍ ଉପରେ ମୁଇଁ 1 ଚାମଚ ମୁଇଁ ସୋରଷୋ ତେଲ ଏଡ୍ କରିଦେବି। ସୋରଷୋ ତେଲ ଦେଲା ବାଦ ତାର୍ ଉପରେ ମୁଇଁ ଏଡ୍ କରିଦେବି ସୋରଷୋ, ଅଧା ଚାମଚରୁ ଦେଖୁଥିବେ କମ୍ ଅଛି, ଆଉ ଇନେ ଦେଇଦେବି ଧଲା ରାଶି। ଆମେ ତଲେ ଦେଇଥିଲା, ତ ଇନେ ମୁଇଁ ଉପରେ ଟିକେ ଦେଇ ଦଉଛେଁ। ତଲା ଉପର ଆଡ଼େ ବହୁତ ବଢ଼ିଆ ଭାବେ ଆମର ଯେନ୍ ସୋରଷୋ ଆଉ ଯେନ୍ ରାଶିଟା ଅଛି ଲାଗିଯିବା, ଆଉ ଦେଖବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ବା। ତ ଇନେ ମୁଇଁ ପଲଟେଇ ଦେଇଛେଁ। ଆଉ ଦେଖିପାରୁଥିବେ, ତାର୍ କଲର୍ କେତେ ସୁନ୍ଦର ଆସିଛେ। ଏବେ ମୁଇଁ କଭର କରିଦେବି ଆଉ ତାକେ 1ରୁ 2 ମିନିଟ୍ ତାକେ ତଲ୍ ଫାଲଟା ଆମେ ସିଝବାର୍ ଲାଗି ଛାଡ଼ିଦେମା। ତ ଏନେ ଦେଖିପାରୁଥିବେ, 2 ମିନିଟ୍ ହେଇଯାଇଛେ। ଏବେ ମୁଇଁ ତାକେ ପଲଟେଇ ଦେବି। ଆଉ ଇନେ ଦେଖିପାରୁଥିବେ, ଆମର୍ ଗୋଟେ ପିଠା ବନିକରି ପୁରାପୁରି ରେଡି ହେଇଯାଇଛେ। ଆଉ ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ, ଆପଣ ଦେଖିପାରୁଥିବେ। ତ ଅଛେ ନା ପୁରା ୟୁନିକ୍ ତରିକାରେ ଆମର୍ ଇ ପିଠା? ତ ଉଷୁନା ଚାଉରେ ଆପଣ ଇ ପିଠାଟା ଜରୁର ତିଆରି କରବେ, ବହୁତ ବଢ଼ିଆ ଲାଗ୍ସି। ତ କଢ଼େଇକେ ମୁଇଁ ଭଲ୍ ଭାବେ ପୁଛି ଦେଇଛେଁ। ପୁଛି ସାରଲା ବାଦ ଫିର୍ ଥରେ ମୁଇଁ ତେଲ୍ ଆଡ୍ କରିଦଉଛେଁ 1 ଚାମଚ, ସେଥିରେ ସୋରଷ ଦେଇଦେବି। ଆଉ ଇନେ ଦେଇଦେବି ଧଲା ରାଶି। ଇନେ ସୋରଷ ଆଉ ଧଲା ରାଶି ଦେବାର ପୁରାପୁରି ଅପସନାଲ ଏ। ଆପଣକେ ଯଦି ପସନ୍ଦ ଲାଗବା ହେଲେ ଆପଣ ଦେଇପାରବେ, ଯଦି ପସନ୍ଦ ନାଇଁ ଲାଗବା ତ ଆପଣ ସ୍କିପ୍ ବି କରିପାରବେ। ଇନେ ସୋରଷ ଆଉ ଧଲା ରାଶିକେ ଦେଇ ସାରଲା ବାଦ, ଭଲ୍ ଭାବେ ଫୁଟି ଗଲା ବାଦ ମୁଇଁ ଇନେ ତିନ୍ ଡୁଆ ମୁଇଁ ବେଟରକେ ଦେଇ ଦେଇଛେଁ ଆଉ ତାକେ କଭର କରି କରି 3 ମିନିଟ୍ ମୁଇଁ ତାକେ ସିଝବାର୍ ଲାଗି ଛାଡ଼ିଦେବି। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ମୋର୍ ପିଠା ଗୁରା ଫୁଲୁଛେ। ତ ଆପଣ ଇନୋ ଜାଗାରେ ଆପଣ ସୋଢ଼ା ବି ଦେବେ ନା, ତ ବହୁତ ବଢ଼ିଆ ଭାବେ ଫୁଲବା। ତ ଇନେ ମୁଇଁ ତାର୍ ଉପରେ ତେଲ୍ ଦେଇ ଦେଇଛେଁ। ଆଉ ଇନେ ସୋରଷ ଆଉ ଧଲା ରାଶି ଦେଇକରି ତାକେ ବି ମୁଇଁ ପଲଟେଇ ଦେବି। ଆଉ ଇନେ ଦେଖିପାରୁଥିବେ, ମୁଇଁ ଯାହା ବି ପିଠା ବନଉଛେଁ, ସେଟା ବହୁତ ବଢ଼ିଆ ଭାବେ ଫୁଲୁଛେ। ସେମ୍ ପ୍ରୋସେସରେ ମୁଇଁ ବାକି ସବୁ ପିଠା ବନେଇକରି ଇନେ ରେଡି କରିଦେବି। ତ ଇନେ ଦେଖିପାରୁଥିବେ, ଇଟା ବି ବହୁତ ବଢ଼ିଆ ଭାବେ ବନିକରି ରେଡି ହେଇଯାଇଛେ। ତାକେ ବି ମୁଇଁ ସେମ୍ ପ୍ଲେଟରେ ବାହାର କରି କରି ରଖିଦେବି। ତ ଇନେ ମୁଇଁ ସବୁ ପିଠା ବନେଇକରି ରେଡି କରିଦେଇଛେଁ। ତ ଇନେ ଦେଖିପାରୁଥିବେ, ଚଟନି ଆଉ ପିଠା ମୁଇଁ ବାହାର କରିଦେଇଛେଁ। ଆପଣ ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛେ ଆମର୍ ପିଠା। ଉଷୁନା ଚାଉର ଇ ପିଠା ବହୁତ ବଢ଼ିଆ ଲାଗ୍ସି, ଆପଣ ବି ଜରୁର ଟ୍ରାଏ କରବେ। ଉଷୁନା ଚାଉର ପିଠଉରେ ଆପଣ ଯାହା ବି ମୁଇଁ ପରିବା ଆଡ୍ କରିଥିଲି, ସେ ସବୁ ଆପଣ ଦେଇକରି ବନାବେ, ବହୁତ ବଢ଼ିଆ ଲାଗ୍ବା। ଯଦି ଆପଣ ଚାହିଁବେ, ଏକ୍ସଟ୍ରା ବି ପରିବା ଆପଣ ଏଥିରେ ଆଡ୍ କରିପାରବେ, ଯେନ୍ତା କି ବନ୍ଧାକୋବି ଦେଇପାରବେ, ୟା ତ ଫୁଲକୋବି ଦେଇପାରବେ, ୟା ତ ଆପଣ ବିନ୍ସ ବି ଦେଇକରି ଆପଣ ବନେଇ ପାରବେ। ଆଉ ଇନେ ଆପଣ ଦେଖିପାରୁଥିବେ, ଆମର ଯେନ୍ ଚଟପଟା ଚଟନି ବି ବନା ହେଇଥିଲା, ମୁଇଁ ତାକେ ବି ସର୍ଭ କରିଦେଇଛେଁ। ତ ଆଜିର ଏଇ ରେସିପି ସରିଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବାର୍ ଲାଗି ନି ଭୁଲବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.